ପ୍ରାଇସ୍ ଟିକେ ଦେଖ ତ, କେତେ ଅଛି ଦେଖ। ମାଛ ଛଣା। ଦେଖୁନ୍, ମୁଁ କେମିତି ଖାଉଛି। ବାଃ। ଇଆଡ଼େ କଟକିଆ ହେଇଯାଇଛ। ଦେଖ ଟିକେ, ଦେଖ। କେତେବେଲେ ବାହାର କରିବ, କେତେବେଲେ ଖାଇମି ବୋଲୁଛ ତମେ। ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର। ଆଶା କରୁଛେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜି ଆମ ଘରେ କାଣା ଚାଲିଛେ ଦେଖମା, କିଚେନ୍‌କେ ଯିମା, କିଚେନ୍‌ରେ କାଣା କରିଛନ୍ ଦେଖମା, ହେଲା। ମା ଏଟା ଗୋଟେ ଜିନିଷ୍ ବନଉଛନ୍, ଯେନ୍ଟା କି ତମେ ଜାନିଥିବ ନା ଅଲରେଡ଼ି। ଯିମା କିଚେନ୍‌କେ ଦେଖମା। ଏରେ କିଚେନ୍‌ରେ କିଏ ନି ନା? हम मालूम है, तेरे बाप को मत सिखा, चल। ଆସିଥିଲି। ହଁ, ମାରା ଇଆଡ଼େ ଅଛନ୍। କାଣା ଆନିଯାଇଥିଲେ? ପତିଆ। ପାତିଆ ବୋଲସନ୍, ପାତିଆ କି ପତିଆ? ପତିଆ ବୋଲସନ୍। କାଣା ହେଇଛେ ଦେଖ ଟିକେ। କାଉ ମାଛ୍ ମଜା ଆସିଯିବା। ଓ, କଡ଼େଇ ଗୋଟେ କେତେ ବଡ଼ ଅଛେ ଦେଖୁଛ। ଓହୋ, ଦେଖ କେନ୍ତା ଫ୍ରାଏ ହଉଛେ। ସିଆଡ଼େ କାଣା ବନିଛେ? ଅଣ୍ଡା। ଅଣ୍ଡା ତରକାରୀ। ତ ଦେଖ, କିଚେନ୍‌ରେ ଇଟା ମାଛ୍ ଯାଦୁ ଚାଲିଛେ। ଆଉ ମାଇଲ ଦେଖୁଛେ ଖାଲି, ଖାଇବା ଲୋକ୍ ନି ସେ, ଖାଲି ବାସ୍ନା ଶୁଙ୍ଘି ପାରବା, ଖାଇ ନି ପାରେ। ଶୁଙ୍ଘି ପାରବା, ଖାଇ ନି ପାରେ। ବାସ୍ନା ବି ନି ଶୁଙ୍ଘି ପାରବା। ନାକ୍ ବନ୍ଦ କରିଦେଇଛେ, ବାସ୍ନା ବି ନି ଶୁଙ୍ଘବା। ଖାଇଲା ଏନ୍ତି ଲାଗ୍ସି ବୋଲସି, ବାସ୍ନା କଲେ ଥିଲେ ବାସ୍ନା ବି ନି ଶୁଙ୍ଘେ। ଦେଖ, ଦୁଇ ଶାଶୁ କାଣା କରିଛନ୍ ଯେ, ଟ୍ରେନିଂ ଦଉଛେ ଆମ୍ମା କେନ୍ତା କରି ଭାଜବାଟା ଯେ। ଏକ୍ସପିରିଏନ୍ସ ଲୋକ୍ ଗୁଟେ ବତାଲେ ଭଲ୍ ହେସି କି ନି। ମସର ହେଲେ କାଢ଼ବ କାନେ, ଆମ୍ମା ଏକ୍ସପର୍ଟର ଏଇଟା କଥା ହେ। ମସର ନି ହୁଏ ତ କାଢ଼ବାଟା ନାଇଁ, ସେ ନି ଟେଷ୍ଟ ନି ରୁହେ। ମଛଲି ଦେଖ, ମଛଲି, ମଛଲି, ମଛଲି। ଦେଖ, ମାଏରା କେନ୍ତା ଦେଖୁଛନ୍। ଏନ୍ତି କରି ଦେଖୁଥିଲେ, ଏନ୍ତି କରି। ଦେଖ। ଉଲ୍ଟେଇ ଦଉଛେ। ଏନ୍ତି କର, ଉଲ୍ଟେଇ ଦବ ଦୁଇଟା। ତେଲ୍ କମ୍ ଦିଆ ହେଇଛେ, ଏନ୍ତି ଦିଶୁଛେ, ଯେହେତୁ କଢ଼େଇଟା ବହୁତ ବଡ଼ଟା। ତେଲ୍ ତ କେତେ ନି କେତେ ଅଛେ, ମୋବାଇଲ ଦେଖା ଏକା ହେଇଯିବା। ନାଇଁ ଦିଶବା। ନାଇଁ ଚଲବା। ଦେଖୁଛି ନା। ଖାଇବା ଲାଗି ତ ରେଡି ଅଛନ୍। ଖାଇବା ଲାଗି ନି ରେଡି ଥିମୁ ଯେ କାଁଟା? ଏଟାକେ ପାନି ହେଜେ ପିଇବା ଲାଗି ରେଡି ଥିମୁ କେଁ? କେତେବେଲେ ବାହାର କରିବ, କେତେବେଲେ ଖାଇମି ବୋଲୁଛ ତମେ? ଆର୍ ତମେ କାଣା, ତମର ଲାଲ୍ ପାଚୁରୁଛେ, ଆମେ ନି ଜାନବା ତମର କଥା। गजब बेइज्जती है। କଢ଼େଇ ଏକ୍ସଟ୍ରା ଅଛେ, ଫେଭରେଟ୍। ଅଣ୍ଡା। ଅଣ୍ଡା ବି ଖାଇବ, ମାଛ୍ ବି ଖାଇବ, ଚନା ତରକାରୀ ବି ଖାଇବ। ତ ଇଆଡ଼େ ମାଛ୍ ହଉଛେ, ଅଣ୍ଡା ହଉଛେ, ତାର ସାଙ୍ଗେ ସାଙ୍ଗେ ମାଇରାକେ ଟିକେ ନମକିନ୍ ଗଲା ପରେ ମିଠା ଜିନିଷ ଅନା ହେଇଛେ, ଦେଖ। ପ୍ରାଇସ୍ ଟିକେ ଦେଖ ତ, କେତେ ଅଛି ଦେଖ। ମାଛ ଛଣା। ହଲଦିଆ ଦିଶୁଥିବା, ହେନ୍ତା ଦେଖାବ କେ? ଏନ୍ତା ତ ଅଛି। ହଁ, ଏଇଟା ବ୍ରାଣ୍ଡଟା ଗୋଟେ ଏମିତି ଦେଇଛନ୍। କେତେଟା ଅଛି ଦେଖେଇ ଦଉଛି, ହେଁ। ଏନ୍ତା ଗୋଟେ ଏମିତି ଦେସନ୍। ପ୍ରାଙ୍କ ହେଇଗଲା ଏଇଟା, ପ୍ରାଙ୍କ ମାଇରା ସାଙ୍ଗେ। ଦେଖ, डर के आगे जीत है। କାଠି କୁଟା ବି ଜେସେ ସେ ତେଲ୍ ଛିଟକସି, ହେଥିର୍ ଲାଗି ଛୋଟ ପ୍ଲେଟ୍ ଆନ୍, ଏଡ଼େ ବଡ଼ ପ୍ଲେଟ୍ ନେ କେନ୍ତା କରି ଖାଇବି ମୁଇଁ? ଦେଖ, ଯେତେବେଲେ ମାଛ୍ ଛାନୁଥିବ ଟିକେ ଦୂରେ ରହବ, ଯେହେତୁ ଫାଟି କରି ତେଲ୍ ବି ଛିଟକବାର ଚାନ୍ସ ରହେସି, ତ ଫାଷ୍ଟ ସେଫ୍ଟି ପ୍ରିଫର କରବ। ଇହେ, ଇହେ, ଆସଲା, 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 ଆସଲା ମାଛ୍ ଦେଖ। ଏ, କାଣା କରୁଛ ବିଚାରାକେ? ମୁଇଁ ଟିକେ ଖାଇସି ରହ। ମୋର୍ ବି ଲାଲ୍ ପାଚଲା ନା। हे, रहा नहीं जाता। ଆମ୍ମା ଲାଲ୍ ପାଚଲା ବି ଖାଇ ନି ପାରେ। ଯେହେତୁ ତ୍ୟାଗି ଦେଇଛେ ଇଟା ମାନକେ ନି ଖାଏନା ବୋଲିକରି। ଦେଖ, ଖାଇ ଦେଇଛେ ମୁଇଁ। ଦେଖ ଟିକେ। କେନ୍ତା ଆସୁଛେ ଟେଷ୍ଟ ବୋଲା। ତ ଗୋଟେ ପିସ୍ ମାଛ୍ ଖାଇ ସାରଲି, ତ ସେନ ଟିକେ ନୁନ୍ ଟିକେ କମ୍ ଥିଲା। ତ ଏବେ ଆର୍ ଗୋଟେ ଯେନ୍ଟା ନୁନ୍ ଲଗା ହେଇଥିଲା, ସେଟା ଟେଷ୍ଟ କରବା ବାରି ହେ ମୋର୍। ମାରା କହୁଛେ ଟିକେ ଦିଅ ବୋଲିକରି। ଆନ, ଆନ, ଜଲଦି ଟିକେ ଖାଇବା ମାଛଲି। ଓ। ଉଲ୍ଟା। କେତେଟା ବିକରା ମଛଲି ଖାଇସି, ଏଇଟା ଟିକେ ଏନ୍ତା ଦିଶୁଛେ। ସୁର ବାବୁ, କାଁ ତମେ ଏକଲା ଏକା ଖାଇଦଉଛ ଦୁଇକେ ଦୁଇ? ଖାନି ଆସ, ମୁଇଁ ନି ଖାଇମି ନା କେଁ? ନାଇଁ ଖା ତମେ, ପରେ ଖାଇବ। ଖାଇବ, ମୁଇଁ ତ ଖାଇ ବି ନି ପାରେ କାଲକେ। ଖାଇବ, ଖାଇବ, ଆହା, ଗଲଗଲା। ତମେ ଅଣ୍ଡା ଖାଇବ, ଆମେ ମାଛ ଅଣ୍ଡା ମାଛ ଖାଇବ। ଦେଖ ତ, ହେନ୍ତା ହେଲେ। ତମେ ସେ ଅଣ୍ଡା ଦେଲ, ସେ ଅଣ୍ଡା ଖାଇବ, ଇ ବଡ଼ଟା ମୁଇଁ ଖାଇମି, ମୁଇଁ ଖାଇମି। ତମେ ଦୁଇ ଭାଇ ଛାନବ, ଗୁଟେ ଛାନବ, ଗୁଟେ ଡାଲବ। ଦେଖ, କେଡ଼େ ବଡ଼ଟା, ଏଇଟା ମୋର୍ ପାଲି ଏଇଟା। ତ ମୋର୍ ଖାଇବାଟା ସରଲା। ମାଇରା ରେଡି ହେଇଯାଇଛନ୍ ଖାଇବା ଲାଗି, ଛାନବାଟା ବି ସରିଗଲା। ଯେନ୍ଟା ଛାନବା ଥିଲା, ସବୁ ସରିଦେଲେ। ଏବେ ଆମେ ଏଇଟା ଜାନୁଛ, ଗାଁ ଗହଲି ଲୋକ୍ ଆମେ। ତ ଆମର୍ ପଡ଼ୋଶୀ ଅଛନ୍, ରିଲେଟିଭ୍ ଅଛନ୍, ଆମର୍ ଘରର୍ ଲୋକମାନେ, ସେମାନକେ ବି ଦେବାକେ ପଡ଼୍ସି। ତ ଏଟା ହେ କାମ ଆମ୍ମା ଦେଖୁଛେ, ହେ ଡିପାର୍ଟମେଣ୍ଟ ଭାଗ ବଟା। ଏବେ ମାଇରା ଖାଇବେ ମାଛ, ମାଛ ଖାଇବେ ମାଛ। ଦେଖ ଟିକେ, ଦେଖ। ଦେଖୁନ୍, ମୁଁ କେମିତି ଖାଉଛି। ବାଃ। ମୋର କଟକି। ଇଆଡ଼େ କଟକିଆ ହେଇଯାଇଛ। ଆଜ୍ଞା, ଟିକେ ଦେଖୁନ୍। ଆଜ୍ଞା, ଟିକେ ଦେଖୁନ୍ ଟିକେ, ମୁଁ କେମିତି ଖାଉଛି। ମୋ ଶାଶୁ ମା ଟ୍ରେନିଂ ଦଉଛନ୍ ଭଲ। ଟିକେ ବସିକି ଖାଇବା। ବାସି, ବାସି ଖାଇବା। ଏବେ କଟକିଆ କଥା ହେବା ପଡ଼ବା। ତମେ ତ ଭୁବନେଶ୍ୱରରେ ପଢୁଥିଲ କି ଯେ? ଆରେ, କେନ୍ତା ଜାନଲ? ହେଁ? ନାଇଁ, ଭବାନୀପାଟଣାରେ ପଢୁଥିଲି, ଗାୟତ୍ରୀ କଲେଜ ନା। ହଁ, ମୁଁ ଖାଇଦେଲି ନା ଏଇଟା। ମୁଁ ଦଉଛି। ଆମ୍ମା ଦେବେ ନା ଟିକେ। ତ ତିନିଟା ମାଛ ଖାଇଲି ମୁଇଁ, ପ୍ରାୟ ଆଡ଼େ ଦେଖଲ, ଆଉ ମାଇରା ବି ଖାଇଲେ। ଏବେ ଟିକେ ଜାନୁଛ, ଖରା ଦିନେ ରୋଷେଇ କଲେ କେନ୍ତା ଝାଲ୍ ଦେସି, ଗରମ ଲାଗୁଛି, ହେଥିର୍ଲାଗି ଆରା ଟିକେ ଫ୍ରେଶ୍ ହେଇଗଲା ଅଛନ୍, ଖାଇବାକେ ଯିମୁ। ତ ଚାଲ ଖାଏମା, ଆଉ ଖାଇଲା ପରେ ତ ଜାନୁଛ, ଶୋଇବାଟା, ସକାଲ ପାଇଲେ ଉଠିକରି ଡ୍ୟୁଟି ଯିବାଟା, ଆର୍ କିଛି କାମ ନାଇଁ। ମାଛ୍ ଅଛେ, ଲେକିନ୍ ମାଛ୍ ଖାବାର୍ ଲାଗି ମତେ ଇଚ୍ଛା ନାଇଁ ଲାଗ୍ବାର୍, ଯେହେତୁ ତିନିଟା ଅଲରେଡ଼ି ଖାଇ ଦେଇଛେଁ ନା ପ୍ରାୟ ମାଛ୍। ତ ଖାଲି ଅଣ୍ଡା ତରକାରୀ ସାଙ୍ଗେ ଭାତ ଖାଇବି ଏବେ, ଆର୍ କିଛି ନାଇଁ। ନି ଖାଏ ନା ମାଛ୍, ଖାଲି ଅଣ୍ଡା ଖାଇବି। ତମେ ଅଣ୍ଡା ଖାଇବ? ଚାଲ, ଭାତ ଖାଇସୁଁ ଆମେ। ଟାଟା, फिर मिलेंगे। ଟାଟା। ନେକ୍ସଟ ଭିଡିଓରେ। କେନ୍ତା ହେଲା କହବ? କାଁଟା ବୋଇଲ? କିଛି ନି, କିଛି ନି ବୋଲବା। ଟାଟା, ଟାଟା, फिर मिलेंगे नेक्स्ट वीडियो। ଭିଡିଓକେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। इसी के साथ आज की मजदूरी यहीं खत्म करते हैं। अगर तुम्हें वीडियो पसंद आई तो लाइक मारो यार, मुझे नहीं पता, मुझे 2 मिलियन लाइक्स चाहिए, कैसे ना कैसे करके मुझे चाहिए। इतना झिला मैं कभी नहीं होऊंगा अपनी पूरी जिंदगी में जितना इसमें झिला हूं। मुझे चाहिए ही चाहिए, तो लाइक मारो। और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं पता, बस क्लिक हो जाना चाहिए। अब मैं भी जा रहा हूं, मुझे पैसों के पीछे भागना है। बाय।